ନମସ୍କାର ଓ ଭାଇ ଭଉଣୀ ମାନେ, ଆଜି ନୂଆ ଭିଡିଓକେ ନେଇକରି ମୁଇଁ ଆସିଛେ, ମୁଇଁ ଅଜିତ ମେହେର। ତ ଚାଲୁନ୍, ଆଜିର୍ ଭିଡିଓରେ ଗୁଟେ ନୂଆ ଜିନିଷଟେ ମୁଇଁ କହେବାର୍କେ ଯାଉଛେଁ, ଯେନ୍ଟା କି ଅନଲାଇନ୍ ଗେମ୍ ଉପରେ। ଆପଣମାନେ ଖେଲିଥିବେ, ଦେଖିଥିବେ, ଶୁନିଥିବେ ଅନଲାଇନ୍ ଗେମ୍, ଯେନ୍ଟା କି ବହୁତ ଲୋକ୍ ଆଶା କରୁଥିବେ ଅନଲାଇନ୍ ଗେମ୍ ଖେଲିକରି ଆମେ ଧନୀ ହେଇଯିମୁ, କୋଟିପତି ହେଇଯିମୁ, ଆର୍ ବି କିଛି କିଛି। କିନ୍ତୁ ସବୁ ଧନୀ ନୁହେଁସେ, ଏଥିର୍ ଧନୀର୍ ମାନେ ସଭେ ବରବାଦ ହେଇଯିବ। ଅନଲାଇନ୍ ଗେମ୍ ଖେଲବାର୍ଟା ବହୁତ ଭୁଲ୍ କାମଟେ। କାଏଁ ଯେ ସେ ଗେମ୍ ମାନକୁ ଫ୍ରଡ୍ ହଉଛି, ଆର୍ ସେ ଫ୍ରଡ୍ଟା ଆମେ ମାନେ ନାଇଁ ଜାନି ପାରବାର୍, ସେଥିର୍ ଲାଗି ଆମେ ଶିକାର ହେଉଛୁଁ, ଯେନ୍ଟା କି ନିଜର୍ ଆତ୍ମହତ୍ୟା କରବାର୍ ଲାଗି ବି ପଛକେ ନାଇଁ ଘୁଚବାର୍। ହେଲେ ଗୁଟେ କଥା ଇନୁ ଭାବୁନ୍, ଆମକୁ ମନୁଷ୍ ଜୀବନଟେ ମିଲିଛେ, ବରବାଦ କରବାର୍ ଲାଗି ନାଇଁ। ଅନଲାଇନ୍ ଗେମ୍ ଖେଲଲା ମାତ୍ରକେ ବରବାଦ ହେବାର୍ଟା ସିଓର ହେ। ତେଣୁ ଇ ଗେମ୍ ନାଇଁ ଖେଲିକରି ହାତ୍ ଗୋଡ଼୍ ଚାରିଟା ଦେଇଛେ ଭଗବାନ, କାମ୍ ଧନ୍ଦା କରିକରି ଆରାମସେ ଦୁଇ ପଇସା କମେଇକରି ନିଜର୍ ଜୀବନକେ, ନିଜର୍ ଘର୍ ସଂସାରକେ ଆରାମସେ ଖୁସିରେ ଜିନ୍ଦଗି ଜିଅ। ଆର୍ ଅନଲାଇନ୍ ଗେମ୍ରେ ଥରେ ପଡ଼ିଗଲ ଯେ ବାହାରବାରଟା ମୁସ୍କିଲ ହେଇଯାଉଛେ। ଗେମ୍ ବାବଦରେ ମୁଇଁ କିଛି କହେବାର୍ ଲାଗି ଚାହୁଁଛେ, ଯେନ୍ଟା କି ନାଁ ତ ନାଇଁ କହେ, କିଛିଟା ଗେମ୍ ଅଛେ, ଯେନ୍ଟା କି ସେ ଗେମ୍ରେ ଏନ୍ତା କିଛି ମନିଟେ ଅଛେ, ଯେନ୍ଟା କି ପହେଲା ଆପଣମାନଙ୍କୁ ଜିତେଇ ଦେବା। ସେ ଜିତବାର୍ ଲୋଭରେ ଆପଣମାନେ 500, 1000 ଖେଲିଦେବେ, ତାର୍ ପରେ 1000 ବାଟେ, ତାପରେ ଲାଖ ବାଟେ। ଯେତେବେଲେ ଅଧିକା ପଇସା ଖେଲି ବସବେ ନା, ସେତେବେଲେ ଜିତବାର୍ ଚାନ୍ସ ନାଇନ। ହଁ, ଜିତି ପାରବ 100, 200 ଖେଲବାରଟା, କିନ୍ତୁ ଯେତେବେଲେ 1000 ବାଟେ ଲଗାବ ନା, ସେନୁ ଫ୍ରଡ୍ ହେଇଯିବା ଆପଣମାନଙ୍କର ଇଆଡ଼େ। ସବୁ ପଇସା ନେଇଯିବା। ଫେର୍ ଯେତେ ପଇସା ନେଇଗଲେ ବି ଫେର୍ ମନଟା ସେନକେ ଟାଣବା, ଫେର୍ ପଇସା କେନୁ ଆନିକରି ଫେର୍ ଗେମ୍ରେ ଆଡ଼୍ କରୁ, ଫେର୍ ଖେଲୁ। କିନ୍ତୁ ଇ ଖେଲବାର୍ ଲାଗି କିନି ଲାଷ୍ଟକେ ନିଜର୍ ଜୀବନ ବି ଯାଉଛେ। ତେଣୁ ମୋର୍ ଏତ୍କି ଅନୁରୋଧ, ଇ ଅନଲାଇନ୍ ଗେମ୍ ଉପରେ ମୁଇଁ ବି ଭୋଗିଛେଁ ସେଟା, କିନ୍ତୁ ମରବାର୍ ଲାଗି ବି ବହୁତ ଦୂର୍ ତକ୍ ଯାଇଛେଁ, କିନ୍ତୁ ନାଇଁ ମରି, ଜିଇଁ କରି ଦେଖଉଛେଁ। ଗେମ୍କେ ଭୁଲି କରି ଦରକାର ପଡ଼ଲେ ମୋବାଇଲ୍କେ ବି ଭୁଲିଯିବ। ଇ ଆଣ୍ଡ୍ରଏଡ଼୍ ସେଟ୍ ହେଲା ଦିନୁ ଅନଲାଇନ୍ ଗେମ୍ ଯେକୌଣସି ଲୋକ୍ ବି ଖେଲି ଦଉଛେ। ଲୋଭ ମାୟା ପାପରୁ ମୁକ୍ତି, ଇଟା ଜାନିଛ। ହେଲେ ମୁଇଁ ଗୁଟେ ଜିନିଷଟେ କହେବାକେ ଯାଉଛେଁ, ଆପଣମାନେ ଅନଲାଇନ୍ ଗେମ୍ରୁ ଦୂରେଇ ରୁହନ୍। ଆଉ ଯଦି ବି କେନ୍ସି ଜିନିଷ୍ର, ଆପ୍ର, ଗେମ୍ର ରଖିଛନ୍ ବେଲେ ମୋବାଇଲ୍ରୁ ଡିଲିଟ୍ କରିଦଉନ୍। ଏତ୍କି ମୋର୍ ଅନୁରୋଧ। କାଏଁ ଯେ ଜଣେ ବରବାଦ୍ ହେବା ଆଗରୁ ଯଦି ନିଜେ ନିଜର୍ ଭୁଲ୍କେ ସ୍ୱୀକାର କରିଦେଲ, ତ ଇନୁ ବଡ଼୍ ନୁହେଁସେ କିଏ। ତେଣୁ ମୋର୍ ଏତ୍କି ଅନୁରୋଧ, ଅନଲାଇନ୍ ଗେମ୍ ନାଇଁ ଖେଲ, କେନ୍ସି ଗେମ୍ ନାଇଁ ଖେଲ। ଗେମ୍ ଖେଲବାର୍ ମାତ୍ରକେ ଦିନେ ତମେ ହାରବ। ହାରଲା ଜିନିଷ୍ କିନି ଫେର୍ ପଇସା ଆଡ଼୍ କରବ, ଫେର୍ ଖେଲବ, ଫେର୍ ହାରବ, ହାରିକରି ଲାଷ୍ଟକେ ନିଜର୍ ଜୀବନ ବି ହାରବ। ଅନଲାଇନ୍ ଗେମ୍ରେ କିହେ ନାଇଁ ଜିତନ୍। ହଁ, ଜିତବାର୍ ଲାଗି ପହେଲା ମାୟା ଦେବା, ପହେଲା ପଇସା ଦେଖାବା, ଜିତି ବି ପାର ପହେଲା, କିନ୍ତୁ ପଛେ ସବୁ ସେ ପଇସା ହାରିଯିବ, ଯେନ୍ଟାକି ନିଜର୍ ଘର୍ ଦୁଆର୍ ଜମି ବାଡ଼ି ସବୁ ହାରିଦେବ। ତ ଲାଭ କାଣା? ଲାଷ୍ଟକେ ଜୀବନ ବି ହାରିଦେବ। ତ ଏତ୍କି ରିକ୍ୱେଷ୍ଟ କରୁଛେଁ, ଯେନ୍ଟାକି ଆଜିକାଲି ଯୁବପିଢ଼ି, ଯେନ୍ଟା ପିଲାମାନେ ବହୁତ କିଛି ସୋସିଆଲ୍ ମିଡ଼ିଆରେ ଦେଖିଥିବ, ତିନ୍ ପତି ଆଉର୍ କାଁ କାଁ ଗେମ୍ ଫେମ୍ ଖେଲିକରି ମୃତ୍ୟୁବରଣ କରୁଛନ୍ ଯେନ୍। କିହେ ତ ଜିତବାର୍ ଚାନ୍ସ ନାଇଁ ଅନଲାଇନ୍ ଗେମ୍ରେ କୋଟିପତି ହେଲା ବୋଲି, କିନ୍ତୁ ଡେଲି ଦେଖ ଅନଲାଇନ୍ ଗେମ୍ ଖେଲିକରି ସୁସାଇଡ଼୍ କରୁଛେ, ଇଟା ନ୍ୟୁଜ୍ରେ ସିଓର ଦେଖବ। ତ ଇତାର୍ ଆଗରୁ ଆମେ କାଁ ହେଲା ଯେ ଇ ସବୁ ଜିନିଷ୍କେ ଦୂରେଇ ନାଇଁ ଦଉଁ। ନିଜର୍ ଜୀବନ ଜିଇଁଥିଲେ ଜିତକା। ଆମେ ଜିଇଁଥିଲେ ବହୁତ କିଛି କରିପାରମା। ଇ ଅନଲାଇନ୍ ଗେମ୍ ଏକେ ଥରେ କରୋଡ଼ ଟଙ୍କା ଜିତିଯିମା ଆଶାରେ କାଏଲ୍‌କେ ଆମେ ମରିଯିମା। ଲାଭ କାଣା? ମା ବୁଆ ଏଥିର୍ ଲାଗି ଜୀବନ୍ ନେ ଦେଇ, ଜନମ୍ ନେ ଦେଇ, ଆମେ ହାତ୍ ଗୋଡ଼୍ ଦେଇଛେ, କିଛି କରିକି ଦେଖାମା। ତେଣୁ ଏତ୍କି ମୋର୍ ଗୁହାରି, ଏତ୍କି ମୋର୍ ରିକ୍ୱେଷ୍ଟ ସବୁ ଭାଇମାନଙ୍କୁ, ଅନଲାଇନ୍ ଗେମ୍ ଉପରେ ସଭେ ଦୂରେଇ ରହ। ଆଉ ବିଶେଷ କରି କାଣା ଆଉ କହେମି, ମୋର୍ ଇ ଭାଇର୍ କଥାକେ ଯଦି, ମୋର୍ କଥାକେ ଯଦି ଆପଣମାନେ ଭଲ୍ କରି ଧ୍ୟାନ କରି ଶୁନୁଛନ୍, ଆର୍ ଥରେ ବି କହୁଛେଁ, ଅନଲାଇନ୍ ଗେମ୍ରେ କିଏ ବି ପଇସା ନାଇଁ ଜିତନ୍। ହଁ, ଜିତୁଛନ୍ 50, 100, 200, 300। ଯେତେବେଲେ 1000 ବାଟେ ଖେଲି ବସବ ନା, ସେ ପଇସା ରିଟର୍ନ ନାଇଁ ଆସେ, ହାରି ବସବ। ହାରବାର୍ ଉତାରୁ ଫେର୍ ପଇସା ଏଡ୍ କରବ, ଫେର୍ ହାରବ, ଫେର୍ ହାରବ, ଧୀରେ ଧୀରେ କି ଲୁଭରୁ ମାନେ ବହୁତ ପଇସା ହାରିଯିବ, ଲାଷ୍ଟକେ ନିଜର୍ ଜୀବନ୍‌କେ ଆଉ ସେଟା ବି ହାରବାର୍ ଲାଗି ବାଧ୍ୟ ହେଇଯିବ। ଆଉ କାଣା କହେମି, ମୁଇଁ ମୋର୍ ଭାଇମାନଙ୍କୁ ଗୁହାରି କରୁଛେଁ ଏତ୍କି ଯେ, ଯିଏ ଯିଏ ବି ଖେଲୁଛ ଅନଲାଇନ୍ ଗେମ୍, ଏସବୁ ଜିନିଷ୍ ଉପରେ ଦୂରେଇ ରହ। ମନୁଷ୍ ଜୀବନଟେ ପାଇଛ, ଭଲ୍ କରି କେନ୍ସିଟା ଜବ୍ ଫବ୍ କରିକିରି, କାମ୍ ଧନ୍ଦା କରିକି, ନିଜର୍ ହାତ୍ ଗୋଡ଼ ଅଛେ ଚାରିଟା, ଭଲ୍ କରି କାମ୍ ଧନ୍ଦାଟେ କରିକିରି ଆରାମସେ ଜୀବନ ସୁଖରେ ଜିଅ। ନିଜର୍ ଘର୍ ସଂସାରକେ ଧରିକରି ଅନଲାଇନ୍ ଗେମ୍ ଉପରେ ଧ୍ୟାନ ନାଇଁ ଦିଅ ପ୍ଲିଜ୍, ମୋର୍ ରିକ୍ୱେଷ୍ଟ। ରହୁଛେଁ ଭାଇ, ଆର୍ ଏତ୍କା କିଛି ତ ନାଇଁ କହିପାରେ। ଏତ୍କି ମୋର୍ ଗୁହାରି ଯଦି ସଭେ ଯେନ୍ ଯେନ୍ ମାନେ ବି ଦେଖିଥିବ, ଯଦି ଭଲ୍ ଲାଗିଥିବା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ ଆର୍ ଭଲ୍ କରି ଗୁଟେ କମେଣ୍ଟଟେ ଦେବ। ଜୟ ଜଗନ୍ନାଥ।